ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ଭଲ୍ ଥିବେ। ଆରୁ ଆଜିକା ଶନିବାର ଏ, ବେଲେ କିନି ଶନିବାର ଦିନ ସକାଲୁ ଛୁଆମାନେ ତ ପଢ଼ି ପୁଢ଼ା ଯିବେ ଜାନୁଛ, ବେଲେ କିନି ସକାଲୁ କାମ୍ କରବାକେ ପଡ଼୍ସି। ଆରୁ ଇଟା କିନି ଦିନାଦୁ ହେଲାନ କିରଣ ବାପା ଫିର୍ ଇଟା କାମ୍ କରି ଯାଉଛନ୍, ବେଲେ କିନି ଇ ପାସା କରୁଥିଲେ ଇଗନି ଖାଇବାକେ ନାଇଁ ନଉଥାଇ, ତାର୍ ମାନେ ବେଲାକେ ଖାଇ ଆସୁଥିଲେ। ଆର୍ ଇଟା କିନି ଦୁରିଆ ଯିବେ ବେଲେ କିନି ଭାତ୍ ନେଇକରି ଯିବେ, କାଲିକା ବି ରାନ୍ଧି ଦେଇଥିଲି। ଆରୁ ଆଜିକା କିନି ଇଟା ସକାଲୁ ଉଠଲି ଆରୁ ତାର୍ ମାନେ ମୁଇଁ ତ ସକାଲୁ ନାଇଁ ଉଠି, ପ୍ରିୟା ଉଠଲା ସକାଲୁ। ଆରୁ ପ୍ରିୟାକେ ବୋଇଲି ଚନା ବୁତରେଇଛେ, ସିଝେଇ ଦେବୁ ଯା ବୋଇଲି, ବେଲେ କିନି ସକାଲୁ ହେଟା ଚନା ସିଝେଇ ଦେଲା। ତାପରେ 4 ବଜେନୁ ଚାଲି ଯାଏସନ୍, ବେଲେ କିନି 4 ବଜେ ଆଲାରାମ୍ ଦେଇଥିସି। ଆରୁ ଉଠିକରି କିନି ଗଲା, ହେଟା ଚନା ଚନି ସିଝେଇ ଦେଲା। ଆର୍ ତାପରେ କିନି ମତେ ଉଠାଲା, ଆଗୋ ମା ଉଠବୁ, ଅଟା ଚିଟକିବୁ ବୋଲା କିନି, ଫିର୍ ରରେ ଟିକେ ଉଠବୁ ବୋଇଲି। ଆରୁ ମୁଇଁ ଫିର୍ ଉଠଲି, ଏଇଟା ଅଟା ଉଟି ଚିଟକି ଦେଲି। ଆରୁ ଚନା ହେଟା ହେଇଗଲାନ, ଆର୍ ଘରେ କିନି ପାଏନ୍ ବସେଇଛେଁ। ଆରୁ ଇଟା ପ୍ରିୟାକେ ବୋଇଲି, ତୁଇ ତ ହେତେବେଲେ ଉଠିକରି ସବୁ ସାଏଲୁନ, ବେଲେ କିନି ଦେଖ ଇଟା ଜୁଇ ଟିକେ ପହଁଟା। ଆର୍ ମୁଇଁ ଘରେ ଚାଉଲ୍ ଚୁଲା ଲଗାସି ବୋଇଲି, ଘରେ ଚାଉଲ୍ ଚୁଲା ଲଗେଇ ଦେଇଛେଁ। ଆରୁ ଇଟା କିନି ଚନା ତୁନ୍ ରାନ୍ଧମି, ତାର୍ ମାନେ ରୁଟି ଅଟା ଚିଟକିଛେ ବେଲେ ରୁଟି ତରକାରୀ କରମି। ଆରୁ ଏ ଶନିବାର କିରନ୍‌କେ ନାଇଁ ହେଲେ ବି ଚଲସି, ତାର୍ ମାନେ ମୁଢ଼ି ମୁଠି ଖାଇକରି ଯାରି ପୁଅ ବେଲେ ବି ହଁ ବଲବା। ବାକି ଇ ଟୁକେଲଟା କିନି ଶନିବାର ଦିନ ତାର୍ ଟିଫିନ୍‌ଟା ଜହ ଜରୁରୀ। ଜାଣା ହେଲେ ଖାଏବା, ଜାଣା ହେଲେ ନେଇକରି ଯିବା। ତାର୍ ମାନେ ଗୁଟେ କଥା ଆମେ ଦେଖେଇ ହେଲା ବାକିଟା ନାଇଁ, ବାକି ହେନ୍ତା ଏ। ଏଟା କିନି ଚନା ତରକାରୀ କରମି, ତାର୍ ମାନେ ମସଲା ମୁସଲି ଇଟା କଷି ଦଉଛେଁ। ଆରୁ ଇଟା ବାଟିଥିନି ମୁଇଁ ସିଲେ ସକାଲୁ ଇଟା, ଆରୁ ପାତଲଘଟା ଗୁଟେ ସବୁ ଦେଇ ଦେଇଛେଁ। ପାତଲଘଟା ହାନି କିନି ଆମର୍ ଇଆଡ଼େ କିନି ବଜାରେ 40 ଟଙ୍କା ଥିଲା। ଆରୁ ମୁଇଁ ସୋମବାର ଦିନ ବଜାର ଯାଇଥିନି, ଆରୁ 40 ନାଇଁ, 50 ଥିଲା, ଦେଶୀ ହାଇବ୍ରିଡ୍ 40 ଥିଲା। ଆର୍ ଆଜିକା ଆମର୍ ଗାଁକେ ଘିନି ଆନିଥିଲା ବୋଲଛେ, ବିକି ଆନିଥିଲି ଯେ କିନି ହେନ୍ତା ଏ ମିକ୍ସ କରି ଦେଇଥିଲି, ଆରୁ ସବୁ 40 ଟଙ୍କା ଲେଖାନ୍ ବୋଲିଥିଲେ। ଆରୁ ଇଟା ଟିକେ ବଜାରେ ବି ହର୍ ଜିନିଷ୍ ମହଙ୍ଗା। ଇଟା କାର୍ତ୍ତିକ ମାସ୍ ଏ କିନି ସବୁ ପନିପରିବା ତାର୍ ମାନେ କଞ୍ଚାଟା ମହଙ୍ଗା ଏ। ଆର୍ ଟେ ପ୍ରିୟା କିନି ସବୁ କାମ୍ ତାର୍ ମାନେ କରି ଲାଗୁଛେ ମୋର୍ ଝି। ଠିକ୍ ଏ, ମୋର୍ ଝି କିନି ଇହାଦେ କରି ଲାଗୁଛେ ବୋଲିକରି କିନି ମୋର୍ ଟିକେ ଉସ୍ତାର୍ ଅଛେ, ନାଇଁ ହେଲେ କିନ୍ତୁ ମୁଇଁ ପାରତି ନାଇଁ କି କିଛି ନାଇଁ। ଏକଲା ଆର୍ ନାଇଁ ପାରବାର୍ ନ। ସେ ବେଲେ ଯେନ୍ତା ଧାଇଁ ଧୁପି ବାର ବସିଥେଇ ତର କେତେ କାମ୍ କରି ପାରୁଥିନି, ଇହାଦେ କିନି ଆର୍ ନାଇଁ ପାରବାର୍ ନ କରି। କାଁ କରିକି ଦିନୁ ଦିନକେ ଦେହଟା ଟିକେ ଆଲସ୍ୟ ହେଇଯାଉଛେ। ଆର୍ ଚନା ତରକାରୀ କେନ୍ତା ହେଇଛେ ଯେ ଦେଖୁନ୍, ଆଉ ବାକି ବଢ଼ିଆ ଲାଗୁଥିଲା ଚନା ତରକାରୀ। ମୁଇଁ ଯେନ୍ ରାନ୍ଧିଥିଲି ନିକେ, ଆଜିକା ଛୁଆମାନେ ବି ପୁରା, ପାଇ ଚନା ହେଟା କାଲିକା କିଶୋର ଘରନୁ ଆନିଥିଲି, ବେଲୁ ବେଲି ଆର୍ ବୁତରେଇ ଦେଇଥିଲି ବେଲେ କିନି ହେ ଚନାକେ ହେଟା ବଢ଼ିଆ ଲାଗୁଥିଲା। ଅକବିରି ଚନାକେ ତରକାରୀ କରିଥିନି, ଆର୍ କାଣା କରି ମେସାବୁ, ଆଲୁ ଉଲା ମେସାବୁ ବେଲେ କିନି ଇ ଲୁକର୍ ଦେହର୍ ଲାଗି ଅସୁବିଧା, ଖାଇ ନାଇଁ ପାରୁ କି କିଛି ନାଇଁ। ହେଥିର୍ ଲାଗି କିନି ମୁଇଁ ଟିକେ ନାଇଁ ମେସାବାର୍ କିଛି। ଆରୁ ହେନ୍ତା କରି ରାନ୍ଧୁଛେଁ। ଆର୍ ଏତକର୍ କିନି ହେନ୍ତା ରାନ୍ଧ୍ମି ଏକାନ, ହେନ୍ତା ମେସା ଗୁଲାର୍ କିଛି ନାଇଁ କରେ। ଆର୍ ଇଟା କିନି ହେ ଅଟା ଚିଟକିଲା ଡାଲିଆ, କର୍ଲା ଆନିଥିଲି ଇଟା, ରାମର୍ ମାନୁ 15 ଟଙ୍କାର କର୍ଲା ଇଟା ଆନି ଦେଇଥିଲା। ବେଲେ କର୍ଲା ହେଟା କାଟିଛେଁ, ଭାଜ୍ମି ଇହାଦେ କର୍ଲାକେ। କାଲିକା କାଟି ନାଇଁ ପାରଲି ନ ବେଲେ ଭାଜି ନାଇଁ ପାରଲି। 1 ବଜେ ଆନି ଦେଲେ କାଣା ରାତ୍ ଭର୍ ଖାଏବୁ। ଆର୍ ପିତା ଫଲ୍ ତ ରାତି ନାଇଁ ଖାନି, ମୁଇଁ ଖାଇ ଖୁଆ ଦେସି ବି ଯେ ନାଇଁ ଖାଏନି ରାତି ପିତା ଫଲ୍, ଭଲ୍ ନାଇଁ ସେ, ଦେହର୍ ଲାଗି ଭଲ୍ ନାଇଁ ସେ। ଆରୁ ଇଟା କର୍ଲାକେ ଭାଜ୍ମି ବେଲେ ହର୍ବର୍ ହର୍ବର୍ ସିଆଡ଼େ ସବୁ ହେଇଗଲାନ। ଆରୁ କିରଣ ବାପାକେ କହେଲି ଯେ ଭାତ୍ ଗାଲି ଦେଲେ, ତାପରେ ତାର୍ ମାନେ ବନ୍ଦ କରିଦେଇଥିଲି, କେତେ କାମ୍ ହେଲେ କରବୁ ବେଲେ ତାପରେ ଗଲି ହେଟା ଗାଲି ଦେଲି ଭାତ୍କେ। ଆରୁ ଇଟା କିନି ଚାପିକେ ବାକି ହର୍ବର୍ ହର୍ବର୍ ସବୁ କାମ୍ କରିଦେବୁ କିନି ପୁରା ଥରେକେ ସରିଯିବା ଆର୍ ଘାଏ ଫେର୍ ଉସ୍ତା ହେଇକରି ରହେବୁ ହେନ୍ତା। ଆର୍ ସକାଲ୍ ବେରିଆ ବହୁତ୍ ବିଜି ହେଇଯାଏସି ମୁଇଁ। ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ପହେଲା ପହଞ୍ଚ। ପିତା କଷା ତୁନ୍ ଟିକେ ନାଇଁ ଖାଇଲେ କିନି ଭଲ୍ ନାଇଁ ଲାଗେ, ହେଥିର୍ ଲାଗି କିନି ପିତା କଷା, ତାର୍ ମାନେ ବୋଲିକରି କିନି ମୁଇଁ ଏଟା କର୍ଲାକେ ଟିକେ ଗହକି ହେସି, ଆରୁ ହେଥିର୍ ଲାଗି କର୍ଲା ରାନ୍ଧସି କିନି। ଆରୁ ଇଟା କର୍ଲା କୁଲିକେ ଭାଜି ଦେସି ବେଲେ କିନି ମୋର୍ କାମ୍ ପଟବା। ଆର୍ ତେହାରୁ କିନି ଫିର୍ ଆର୍ କେତେ ଆଜିକା ରନ୍ଧା ବଢ଼ା ବେଲେ ରେଷ୍ଟ୍। ତାର୍ ମାନେ ଲାଉ ଅଛେ, ଫିର୍ ଶାଗ୍ ବି କିଏ ଆନିଛନ୍ ବେଲେ କିନି ଶାଗ୍ ବି ରଖ୍ମି କି ନାଇଁ ରଖେ ଯେ କେଜାନେ। ବାକି ଶାଗ୍ ଟିକେ ନାଇଁ ହେଲେ ତ ଭଲ୍ ନାଇଁ ଲାଗେ, ଶାଗ୍ ରଖ୍ସି ବେଲେ କେନ୍ତା କର୍ମି ଯେ କେଜାନେ, ନାଇଁ ରଖବାର୍ ତାଲି। ଏଟା ଭାଜି ଭୁଜା ଦେସି ଆର୍ ଶାଗ ଲାଗି ଯିମି ବୋଲିକରି ଭାବୁଛେଁ। ଆରୁ ଆମର୍ ଗାଁ ଗହଲି ତ ଖୁବ୍ ସବୁ ଜିନିଷ୍ ଗାଁ ଗହଲିରେ ମିଲବା। ଇଟା କର୍ଲା କିନି ଇଟା ଉଷୋ ନି, ସାର୍ ନି, କିଛି ନି, ତାକର୍ ତାର୍ ମାନେ ଖତ୍ ଗାଡ଼େ ଯେନ୍ ଦେଇଛନ୍ ମନ୍ଦିନିକେ ସେନ ହେଲାଟା। ବେଲେ ହେନ୍ତା ଜିନିଷ୍ ପତର୍ ଖାଏବାକେ ବି ବଢ଼ିଆ ଏ ଦେହର୍ ଲାଗି। ଆରୁ ଆମର୍ ଇଆଡ଼େ ସାର୍ ଉଷୋ ତ ଯେତେ ତେତେ। ଆର୍ ଭେଜିଟେବୁଲ୍ ଶାଗ୍ ସାର୍ ଉଷୋ ଏ। ଆରୁ ଇଟା କିନି ଫେର୍ ଘାଏ ଭାତ୍ ଥରେ ତ ରାନ୍ଧିଥିଲି, ଫେର୍ ଡବଲ୍ ଇଟା ଆମର୍ ଭାତ୍ ହେଇଗଲାନ। ଆର୍ ଭାତ୍ ଫୁଟୁଛେ, ଇହାନି ଇଟା ଗାଧି ଗୁଧା କରି ସବୁ କରି ସାଏଲି। ଆର୍ ଇଟା ରନ୍ଧା ବଢ଼ା ଫିର୍ ଷ୍ଟାର୍ଟ କଲି। ଆର୍ ଇଟା ଭାତ୍ ହେଇସାଏଲା, ଇଟା କିନି ରୁଟି ଥିଲା, ତାର୍ ମାନେ ବୋଲେ ରୁଟି ଥିଲା ବେଲେ କିନି ମୁଇଁ ରୁଟି ଖାଏସି ଇହାନି। ଆରୁ ତାର ଭାତ୍ ଭୁତି ଗାଏଲିନି ବୋଲିକରି ଭାବୁଛେଁ। ଭାତ୍ ଟିକେ ନାଇଁ ହେବାର୍ ତାଲି ବେଲେ କିନି ହେଥିର୍ ଲାଗି ଟିକେ ଟିକେ ଟାଣ୍ ଅଛେ ଜହର୍। ତାର୍ ମାନେ ଆମର୍ ଇ ଚାଉଲ୍ଟା କାଣା କି ମିଲ୍ ଚାଉଲ୍ ଏ କିନି, ମିଲ୍ ଚାଉଲ୍ ତ ସବୁ ଏ। ହେଲେ ବି ଆମର୍ ଇ ପଞ୍ଚାୟତର ଚାଉଲ୍ ଟାଣ୍ ବେଲେ କିନି ଜଲ୍ଦି ଭାତ୍ ନାଇଁ ହୁଏ। ଆରୁ ଯଦି ଢାଲି ଢୁଲା ଦେଲ ଟିକେ ଟିକେ ଅଛେ ବୋଲିକରି ବେଲେ ପୁରା ଗିଲା ହେଇକି ବେଲେ ବିଲକୁଲ୍ ଖାଇ ନାଇଁ ହୁଏ, ପୁରା ଚାଉଲ୍ ବରାବର୍ ଲାଗ୍ସି। ହେଥିର୍ ଲାଗି କିନି ନାଇଁ ଇଟା କରୁଁ ଆମେ। ଟିକେ ହେଇଦେସି, ଠିକ୍ ବତରା ବତରା ହେଇଦେସି। ଆର୍ ମୁଇଁ ତ ଗିଲା ଭାତ୍ ନାଇଁ ଖାଏଁ। ରୁଟି ରୁଟା ଖାଇସାରଲି, ଇଟା କିନି ଲାଉ ଏ, ଲାଉ କାଟ୍ମି ଇହାଦେ। ଇ ଲାଉ ଇଟା ଦେଇଛେଁ 10 ଟଙ୍କା, ଆର୍ ଆମର୍ ମାନୁ ଆନିଥିଲେ ଇଟା। ଆରୁ ମୁଇଁ ଛାଞ୍ଚି ନାଇଁ ଜାନେ, ଦେଖ, ତଲେ ରଖିକରି, ଉପରେ ରଖିକରି ହିଁ ଛାଞ୍ଚସି ମୋର୍ ଇଟା। ଆର୍ ଲାଉ ଇଟା ଛାଞ୍ଚୁଛେଁ, ରାନ୍ଧ୍ମି ଇହାଦେ। ଆର୍ ମୁଇଁ କିନି ସବୁଦିନେ ମୁଡ଼ୁ ଗାଧ୍ସି। ମୁଡ଼ୁ ନାଇଁ ଗାଧ୍ଲେ କିନି ମୋର୍ BP ଲୋ ଏ କିନି, ବେଲେ କିନି ଭଲ୍ ନାଇଁ ଲାଗେ, ମୁଡ଼୍ କିନ୍ଦ୍ରାସି, ହେଥିର୍ ଲାଗି କିନି ସବୁଦିନ ମୁଡ଼ୁ ଗାଧୁଥିମି, ଗାଧୁଥିମି। ଯେତେବେଲେ ଜହର୍ ଟି ଥଣ୍ଡା ହେଇଯିବେ ନା, ତେହେରୁ ଆର୍ ମୁଡ଼ୁ ଗାଧବାଟା ଛାଡ଼ିଦେସି। 2 ଦିନେ 3 ଦିନେ ଥରେ ଥରେ ଗାଧ୍ସି। ଆର୍ ଇଟା ମୁଡ଼ୁ ଯଦି ମତେ ପାଏନ୍ ନାଇଁ ଦେଲେ କିନି ଗାଧଲା ବେଲେ ମତେ ଭଲ୍ ନାଇଁ ଲାଗେ। ଆର୍ 12 ମାସି ମୁଡ଼େ ମୁଇଁ ପାଏନ୍ ଦେଇକରି ଗାଧ୍ସି। ଇଟା ଲାଉ କିନି କାଟି କୁଟା କରି ରଖିଛେଁ, ଆର୍ କିନି ଇହାଦେ ରାନ୍ଧ୍ମି ଲାଉକେ। ଆରୁ ଲାଉ କିନି ଯାହାକେ ଯେନ୍ତା, ମତେ ଖାଏଲେ କିନି ଭଲ୍ ଲାଗ୍ସି, ଦେହର୍ ଲାଗି ବି ଭଲ୍ ଏ। ହେଥିର୍ ଲାଗି କିନି ମୁଇଁ ଯେତେ ମହଙ୍ଗା ହେଇଥିଲେ ବି କିନି ଲାଉ ଗୁଟେ ଘିନି ଆନ୍ସି ଆରୁ ରାନ୍ଧ୍ସି। ଆର୍ ଆମେ ଇ ଯେନ୍ ଲାଉ ନାଇଁ ଖାଏସୁଁ କେଁ, କେଁ ଲାଉ କି ଇଟା, ସେ ଲମ୍ହା ଲାଉ, ହେ ଲାଉ ଅପେକ୍ଷା ନିକେ ଇ ଗୋଲ୍ ଲାଉ ଭଲ୍ ଏ, ଭଲ୍ ଲାଗ୍ସି ବି ଆରୁ ଟେଷ୍ଟ ବି ଆରୁ ଚର୍ବି ଆମର୍ ଯେନ୍ ଇଟା ହେସି ନିକେ। ମତେ ତ ମୁଇଁ ବହୁତ୍ ଅନୁଭବ୍ କଲିନ ଯେ ମତେ ମୋର୍ ଦେହକେ ବନେ କାମ୍ ଦଉଛେ ଲାଉ ଖାଏଲେ। ମୁଇଁ ହେଥିର୍ ଲାଗି ଲାଉ ଜୁସ୍ ପିଇବାର୍ ଲାଗି ଇଟା କହୁଛେଁ, ବାକି ନାଇଁ ପିଇବାର୍ ମୁଇଁ ଲାଉ ଜୁସ୍। ଲାଉ ଜୁସ୍ ପିଇଲେ ଚର୍ବି ଜହ ଜଲ୍ଦି ଇଟା ହେସି। ଯେ ଚାଲି ଚୁଲା ବି ନାଇଁ ଯାଉଛୁଁ ଆମେ ମୋଟା ଲୋକ୍ ମାନେ, ଚର୍ବି ନାଇଁ ଇଟା ଅଛେ। ଲାଉ ଜୁସ୍ ପିଇଲେ କିନି ଜହ ଭଲିଆ, ବାକି ପିଇ ପାରଲେ ତ ଟିକେ ତାର୍ ବାସ୍ନା ଟିକେ ଆଏସି, ହେଥିର୍ ଲାଗି ନାଇଁ ପିଇ ହୁଏ। ଆରୁ ବେଲେ ରାନ୍ଧି ରୁନ୍ଧା କରି ଖାଏବ ବେଲେ ତ ଖାଏବ, ହେଲେ ବି ରାନ୍ଧଲେ ଆର୍ ହେତେ ଇଟା ଏକେଁ ଯେନ୍ତା ବି ହେବା ହେବା। ଆର୍ ମୁଇଁ କିନି ଇଟା ନୁନ୍ ଦେଇଦେମି ଇହାଦେ, କାଁ କରିକି ସିଝବା ଭୁର୍କ କିନା ଚାପି। ସମିଆ ଏକା ମତେ ଟାକିଛେ, ହେଥିର୍ ଲାଗି ଉସରାବାକେ ପଡ଼୍ସି ହର୍ବର୍ ହର୍ବର୍। ଏଇଟା କିନି ହାଇବ୍ରିଡ୍ ପାତଲଘଟା ଦେଖୁନ୍, 40 ଟଙ୍କା ଲେଖାନ୍ କେଜି। ତାର୍ ମାନେ ହାଇବ୍ରିଡ୍ ପାତଲଘଟା ନାଇଁ କୁହେ, ହେଲେ ଖଟା ନାଇଁ ଲାଗେ, ହେଥିର୍ ଲାଗି ଆମେ କିନି ହାଇବ୍ରିଡ୍‌କେ ପସନ୍ଦ ନାଇଁ କରୁଁ। ଏଟା ଥିଲା ବେଲହୁ ବେଲର୍ ଭିଡ଼ିଓ ଏ। ଆର୍ ମୁଇଁ କିନି ଘର୍ ଦୁଆର୍ ଟିକେ ବନ୍ଧାମି ଇହାଦେ। ଆରୁ ଇଟା ଆଜିର ଭିଡ଼ିଓ ବି ନାଇଁ ସେ, ଇଟା ହେଲା 2-3ର ଭିଡ଼ିଓ ଏ। ମୁଇଁ ତ ଭିଡ଼ିଓ ଦେଇ ନାଇଁ ପାରବାର୍, ଇଟା ଟିକେ କରିଥିଲି। ଆରୁ କାଣା ହେଇଥିଲା କିନି, ଆମର୍ ଗାଁନ କିନି ଇଟା ଯାତ୍ରା ହେଲା ହେଦିନ। ଯାତ୍ରା ବେଲେ ନାଇଁ ତ ନାଟ୍ ହେଲା, ନାଟ୍ ହେଲା ଯେନ୍ ଅପେରା ହେଲା, ଅପେରା ହେଟା ଦେଖି ଯାଇଥିଲୁ। ପୁରା ରାଏତ୍ନୁ ବଢ଼ିଆ ଲାଗୁଥିଲା, ସକାଲ୍ ପୁଆ ତକ୍ ଦେଖଲୁ। ଆରୁ ମୁଇଁ ବଲସିଁ, ଆମେ କିନି କିରଣ ବାପା ମତେ କେନ୍ ଯାତ୍ରା ଆମର୍ ପାଖେ ମତରେ ଯେନ୍ଟା ହଉଥିବା ନିକେ, ଯେନ୍ଟା ତାର୍ ମାନେ ଯାଏସୁଁ, ଯେ ନାଇଁ ନିଏ ନାଇଁ ବଲନ୍, ମତେ ହର୍ ଯାତ୍ରା ଦେଖେଇ ନେସନ୍। ଆରୁ ଦୁସରା ଲୋକମାନେ ମନା କରସନ୍, ହେନିକେ ନାଇଁ ଯିବୁ, ସେନିକେ ନାଇଁ ଯିବୁ, ଆର୍ ସେଟା ନାଇଁ କରବୁ ବୋଲିକରି। ବାକି ମତେ ହେନ୍ତା ନାଇଁ ବଲନ୍ କିରଣ ବାପା। ସବୁ ଯାତ୍ରା ତାର୍ ମାନେ ସବୁ ଦିନ ବି ଦେଖି ଯିମି ବେଲେ ବି ଦେଖି ନେବେ। ଆରୁ ଧନୁଯାତ୍ରା ବି କିନି ଯେନ୍ 11 ଦିନେ ସବୁ ଦିନ ମୁଇଁ ଯେତେବେଲେ ଗୁଡେଶରା ଥିଲୁ, ସବୁଦିନ କିହେ ନାଇଁ ଯାନ୍। ହେଲେ କିନି ଯେତେ ଶୀତ୍ କରୁଥିଲା କି ଛୁଆ ଥିଲା ବି, ଆର୍ ଛୁଆ ନାଇଁ ହେଇଥେ ବି କିନି ଆମେ ଦୁହି ଲୋକ ଯାତ୍ରା ଦେଖି ଯିମୁ। ଯାତ୍ରା ଦେଖା ଗହକି ସବୁ ଦିନ, ସବୁ ଦିନ ଅଛେ। ଆରୁ ମୁଇଁ ବଲସି କିନି ମୋର୍ ମନର୍ ଗୁଟେ ଭାବନା ଏ ଯେ ଆମେ ତ ଆଜିକା ଜିଇଛୁଁ ଯେ ଖୁସି ବାସି ସବୁ ଇଟା କରୁଛୁଁ, କାଲିକା ଯଦି ଦୁନିଆ ଥି ନାଇଁ ଥିମୁ ବେଲେ କେନ୍ତା ହେବା କହ? ତାର୍ ମାନେ ହେ ଖୁସିଟା ଆର୍ କେନିକେ ଯିବା? ହେଥିର୍ ଲାଗି ଜିଇଁଥିବାର୍ ତକ୍ କିନି ସବୁ ଇଟା ରହେବାର୍ କଥା। ଧନ୍ ଇଟା ଥି କାଣା ଅଛେ? ହେନ୍ତା ବଲସି ମୁଇଁ। ଆର୍ କିନି ମୁଇଁ ସବୁ ଜାଗାକେ ଯାଏସିଁ, ତାର୍ ମାନେ ଯାତ୍ରା ପାତ୍ରା ବି ଦେଖି ଯାଏସିଁ, ଆରୁ ସବୁ ଇଟା କରସିଁ। ଏସୁର୍ ଯଦି ଅଛୁଁ ବେଲେ ଅଛୁଁ, ପରକେ ବି ନାଇଁ ଥୁଁ, ହେଥିର୍ କେ ଜୀବନର୍ କା ମାନେ ଅଛି? ଆହାଦେର୍ ଜୀବନ ଆର୍ ଘାଏକେ ନାଇଁ, ଆର୍ ବାସି ପଖାଲର୍ ଆସ୍ ନାଇଁ। ହେଥିର୍ ଲାଗି କିନି ଯାହା ଅନୁଭବ ଉପଭୋଗ କରିଥିବ, ଯାହା ଇଟା କରିଥିବ, କରିଥ ଜିଇଁଥିବାର୍ ତକ୍। ଆରୁ ଛଞ୍ଚମି ଛଞ୍ଚମି ବୋଲିକରି କେତେ ହେଲେ ଇଟା କରବ? ଆରୁ ଆମେ କିନି ଇଟା ତାର୍ ମାନେ କାମ୍ କବାର୍ କରି କରି ଇଆଡ଼ୁ ଘାଏ କରୁଛେଁ, ସିଆଡ଼ୁ ଘାଏ କରୁଛେଁ, ସିଆଡ଼ୁ ଘାଏ କରୁଛେଁ, ଆର୍ କରି କରି କିନି ଘର୍ ଦୁଆର୍ ଇଟା ବନ୍ଧଉଛେଁ ମୁଇଁ। ଆରୁ କାଣା କହେମି କହ? ରନ୍ଧା ବଢ଼ା କାଣା କର୍ମି, କାଣା ନାଇଁ ଯେ କହି ନାଇଁ ପାରେ। ଆମେ ଯେନ୍ ଯାତ୍ରା ଦେଖି ଗଲୁ କିନି, ହେଟା ସୁଇ କିଛିଟେ ତାର୍ ମାନେ ରାଏତ୍ ସରତା ସକାଲ୍ ପୁଆ ତକ୍ ଦେଖିଛୁଁ, ଆର୍ 3 ବଜେକେ ଆଇଛୁଁ। ପ୍ରିୟାକେ ବଏଲି ଚାଲ୍ ଦେଖିଯିମା ବଏଲି, ପ୍ରିୟା ବଏଲା ମୁଇଁ ନାଇଁ ଯାଏଁ ବଏଲା। ଆରୁ ଆମର୍ ଇନ କିରଣର୍ ପାଖରେ କିନି ଚତୁର୍ଦ୍ଦଶୀର୍ ମିଟିଂ ବସିଥିଲେ, ମୁଇଁ କିରଣର୍ ବାପାକେ ବି ନାଇଁ ପଚରେଇ କିଛି ନାଇଁ, ଆର୍ ପ୍ରିୟାକେ ବଏଲି ସୁ ବଏଲି। ଆରୁ ଇନ ନାଇଁ ସୁ, ଘର୍ ଭିତରେ ସୁ ବଏଲି। ପ୍ରିୟା ଘରେ ଶୁଇଲା, କିରଣ ଘରେ ଶୁଇଲେ, ଆରୁ ଟାଇଟ୍ ଦେଇ ନେଲି ଆରୁ ଭାଗ୍ଲି। କିରଣର୍ ବାପା ଆସ୍ଲେ ପରେ ଆର୍ ଦେଖିଛନ୍ ମତେ ଯେ କିନି ମୁଇଁ ନାଇଁ ଥାଇ। ବେଲେ ଛୁଆକେ ନେଇକରି ଯାଇଥିବା ବୋଲିକରି ଭାବ୍ଲେ। ବାକି ମୁଇଁ ଛୁଆକେ ନେଇକରି ନାଇଁ ଯାଇ, ଆରୁ କିନି ହେନ ସକାଲ୍ ପୁଆ ତକ୍ ଦେଖିଛେ ଯାତ୍ରା। ବେଲେ 3 ବଜେ ନାଟ୍ ସରିଛେ ନାଇଁ, 3 ବଢ଼େ ପରେ ଷ୍ଟାର୍ଟ ହେଇଛେ। ଆର୍ ବେଲେ କିନି ହେତେବେଲେ ତକ୍ ନାଟ୍ ଦେଖିଛୁଁ, ଆରୁ ଆମେ ବଢ଼ିଆ ଲାଗୁଥିଲା, ବହୁତ୍ ବଢ଼ିଆ। ନାଇଁ ହେଲେ ତ ଭଲ୍ ନାଇଁ ଲାଗଲେ ପଲେଇ ଆଏସୁଁ। ଆରୁ ଦେଖଲୁଁ ଆର୍ କିନି ହେଟା ଆସ୍ଲୁଁ 3 ବଜେକେ। ଆର୍ ଶୁଇଛୁଁ, ଶୁଇଛୁଁ ବେଲେ ସକାଲେ ଉଠ୍ଲା ବେଲେ ଆର୍ ଉଠବାକେ ମନ୍ ଲାଗ୍ବା ହେଲେ। ଆର୍ ଇଆଡ଼େ କିନି ହଁ, କିରଣର୍ ବାପା ବଏଲେ ମୁଇଁ କାମ୍ କରି ଯିମି, ଭାତ୍ ରାନ୍ଧି ଦବୁ ବଏଲେ। କିରଣକେ ବଏଲି ମତେ ଉଠାଲା ଗୋ ମା ଗୋ, ଜହ ବିଲ୍ 6 ବାଜିଲାନ ନାଇଁ ଉଠବାର୍ ବଏଲା। ବେଲେ କିନି ଯା ତୋର ଇଣ୍ଡକ୍ସନ୍ ଥି ପାଏନ୍ ଟିକେ ବସେଇ ଦବୁ ବଏଲେ। କିରଣ ଯାଇକରି ପାଏନ୍ ବସେଇଛେ, ନାଇଁ ଚଲବାର୍ ଇଣ୍ଡକ୍ସନ୍। ତାପରେ ଫିର୍ ନାଇଁ ଚଲବାର୍ ଗୋ ବଏଲା ବେଲେ ଫିର୍ ଉଠି ଉଠି କରୁ ରେତି ରେତି ଉଠଲି, ସବୁ ଫିର୍ କଲି। ଆରୁ ଫିର୍ ଇଣ୍ଡକ୍ସନ୍ ଜାଲ୍ଲି, ଆର୍ ଜୁଏଲ୍ ଜାଲ୍ଲି, ଆର୍ ଭାତ୍ ତୁନ୍ ଫିର୍ ରାନ୍ଧ୍ଲି। ଆର୍ ମତେ କିନି ଆର୍ 10 ବଜେ ତକ୍ ଆର୍ ମତେ କିଛି କରବାକେ ନାଇଁ ଲାଗୁଥାଇ। ଯେନ୍ତା ଲାଗଲେ ହେଲେ କାଁ କରବୁ ବେଲି, ଆର୍ ଫିର୍ ଘାଏ କଲି। ଆରୁ ମୁଇଁ ଇଟା କରିଛେଁ, ସେ ଦିନ୍ ବେଲି ନାଇଁ ଶୁଇନ, ଆର୍ ଫିର୍ ଘାଏ କାଲିକା ରାତି କିନି, ଦିନ୍ ବେଲି ଶୁଇଲେ ମତେ ଭଲ୍ ନାଇଁ ଲାଗେ ବୋଲି ଫିର୍ ବୁଲି ପଲାଲି, ଆର୍ ରାତି କିନି ହେଟା ଶୁଇଲି। ଆରୁ ସବୁ କବାର୍ କଲି, ଶୁଇଲି ତାର୍ ମାନେ, ଆରୁ ସକାଲ୍ ପୁଆ ତକ୍ ଶୁଇଲାକେ ହେ ଝୁମରା ଫିର୍ ଭାଙ୍ଗଲା, ଛାଡ଼ିଗଲା। ଅସିନ୍ଦ୍ରା ଦିନେକର୍ ଅସିନ୍ଦ୍ରା 25 ଦିନ୍, 26 ଦିନ୍ ରହେସି ବଲସନ୍। ସତ୍ କଥା ଏ। ଅଲସୁଆ, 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 ଅଲସୁଆ ଲାଗୁଥିସି। ଆର୍ ମୁଇଁ କିନି ଇଟା କୁଲୁଥ୍, ମୁଗ୍ ଆରୁ ମୁସ୍ରି ଦାଏଲ୍ କେ ରାନ୍ଧ୍ମି ବୋଲିକରି ଇଟା ଭାବୁଛେଁ। ଆରୁ କିରଣ ବାବା କହେଲେ କୁଲୁଥ୍ ଦାଏଲ୍ ରାନ୍ଧ୍ମି କାଏଁ ଗୋ ବଏଲି, ତାପରେ ବଏଲେ ଖଞ୍ଜା ନାଇନ, କାଣା କି ରାନ୍ଧ୍ବୁ ବଏଲେ, କାଏଁ ଖଞ୍ଜା ଗୋ, ବାଇଗନ୍ ଦେଇକରି, ବାଇଗନ୍ ପାତଲ୍ଘଟା ଦେଇକରି ରାନ୍ଧ୍ମି ବଏଲି, ସେମି ସୁମା ନାଇଁ ଦେଲେ ଭଲ୍ ନାଇଁ ଲାଗେ ବଏଲେ। ବେଲେ କିନି ମୁଇଁ ଭାବ୍ଲି କୁଲୁଥ୍ ଦାଏଲ୍ ମୋର୍ ଖାଏବାର୍ ଅଛେ ବେଲେ ଖାଏମି ବଏଲି। ଆର୍ କୁଲୁଥ୍ କେ ଭାଜ୍ଲି, ମୁଗ୍ କେ ଭାଜ୍ଲି, ମୁସ୍ରି କେ ଭାଜ୍ଲି ଅଲଗା ଅଲଗା, ଆର୍ ରାନ୍ଧ୍ଲି ହେଟା। ଆର୍ ଗୁଟା ଗୁଟା ଜିନିଷ୍ କିନି ରାନ୍ଧ୍ଲେ ଭଲ୍ ଲାଗ୍ସି, ଟେଷ୍ଟ ବି ଲାଗ୍ସି, ଆରୁ ଇଟା ଲାଗ୍ସି। ଆରୁ ହେନ୍ତା ଘିନି ଆନିକରି ଦାଏଲ୍ ନାଇଁ ଖାଉଛୁ, ହେଲେ ବି ଦାଏଲ୍ ଘିନି ଆନ୍ଲାଟା ବି ଟିକେ ହେଲେ ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗଲେ ହେଲେ କାଁ କର୍ମା କହ, ଘିନି କରି ତ ଖାଏବାର୍ ଲୋକ୍, ଘିନି ଖିଆ, ଚିନି ଖିଆ। ଆର୍ କାଲିକା ନାଇଁ ଗଲା ଭିଡ଼ିଓ, ହେଥିର୍ ଲାଗି ମୁଇଁ ନାଟକ୍ ଦେଖି ଯାଇଥିନି ବୋଲିକରି ଭିଡ଼ିଓ ଦେଇ ନାଇଁ ପାରଲି, ଦେହ ଭଲ୍ ନାଇଁ ଲାଗଲା। ଆର୍ ଅସିନ୍ଦ୍ରା ହେଲେ କିନି ମୁଇଁ କିଛି ନାଇଁ କରିପାରେ। ମୁଇଁ ଯେତେ ଟିକେ ଏତେ ସେନ୍ତା ଲୋକ୍ ଯେ ଶୁଇମି, ଯେତେ ଶୁଇବ, ସତ୍ କଥା ଏ, ଯେ BP patient ବି, ହାଇ BP ହଉ କି ଲୋ BP ହଉ କି ଜାଣା ବି ହଉ, ଯେତେ ଶୁଇବ ଦେହ ହେତେ ଭଲ୍ ରହେସି। ହେଥିର୍ ଲାଗି କିନି ଯାର୍ BP ବି ଲୋ ହେଇଯାଉଛେ, ଜାଣା ବି ହେଇଯାଉଛେ, ଶୁଇବ, ଶୁଇବାକେ ହିଁ ଚେଷ୍ଟା କରବ। ଶୁଇଲେ ଯାଇକି ଦେହେ ତାର୍ ମାନେ ଭଲ୍ ରହେସି। ଏଇଟା ମୁଇଁ କେଲଉଛେଁ, ଇଟାକେ ଭାଜ୍ଲି ଆରୁ ତାର୍ ମାନେ ଗୁଢ଼ି ଗୁଢ଼ା ଥିସି କିନି, ହେଥିର୍ ଲାଗି କେଲେଇ ଦେଲେ କିନି ଗୁଢ଼ି ସବୁ ପଲାବା। ଆରୁ ଇଟା କିନି, ଗହମ୍ ଦେବା ଦେବା ବୋଇଲେ, ଗହମ୍ ନାଇଁ ଦେବାର୍ ନାଇଁ ହେଲେ ମୁଇଁ ସେ ମଡ଼ିଆକେ କିନି ରଖିଛେଁ ପିସେଇ କରାମି ବୋଲି କରି। ଧୁଇ ଧୁଆ କରି, ବିନା ଧୁଇବା ତାଲେ ଧୁଇ ଧୁଆ କରି ଏକା ସାଙ୍ଗେ ଦୁହିଟାକେ ଧୁଇମି ଆର୍ ପିସେଇ କରାମି ରେ ବୋଲଛେ। କେଭେ ସେ ଗହମ୍ ଦେବା ଯେ ସେ ହେଥିର୍ ଲାଗି ନାଇଁ ଦେବାର୍ ତାଲେ, ଗହମ୍ ନାଇଁ ଦେବା କି ଚାଉଲ୍, ହେଥିର୍ ଲାଗି ନାଇଁ ଆନବାର୍ ତାଲି ଆମେ ପଞ୍ଚାୟତ ଅଫିସ୍ନୁ ଗହମ୍ ଯେ। ଗଭର୍ନମେଣ୍ଟ ଇହାଦେ ଫିର୍ ଡିକ୍ଲେୟାର କଲାନ କାଏଁ ସେ ନାଇଁ ଦିଏ ବୋଲିକରି। କେନ୍ତା ହେବା ଯେ କିଏ ଜାନିଛେ। ଆର୍ ମତେ ପଚରଉଥିଲେ, ତମେ ସୁଭଦ୍ରା ପଇସା ପାଏଲନ କାଏଁ ନାନୀ ବୋଲିକରି। ସୁଭଦ୍ରା ପଇସା ତ ମୁଇଁ କାଣା ପାଏତି କି ନାଇଁ ପାଏତି, ମୁଇଁ ଯଦି କହେମି ବେଲେ ମତେ ଲୋକ୍ ହସ୍ବେ। ମୋର୍ଟା ପହେଲା ଆପ୍ଲାଏ ନାଇଁ ହେଇଥି। ତାର୍ ମାନେ ମୁଇଁ ଯେତେବେଲେ ଷ୍ଟାଟସ୍ ଚେକ୍ କଲି ନିକେ, ଆପ୍ଲାଏ ନାଇଁ ହେ ବୋଲିକରି କହେଲା। ଦୁସରା ଲୋକର୍ କଥା ଦୁସରା, ତମର୍ଟା ଆପ୍ଲାଏ ନାଇଁ ହେଲା ବୋଲିକରି ଇଟା କଲି, ଆପ୍ଲାଏ ନାଇଁ ହେଇଥି ତାର୍ ମାନେ। ଜଲ୍ଦି କର। ତାପରେ ଫିର୍ ହେଟାକେ ନୂଆ କରି ଫିର୍ ଆପ୍ଲାଏ କରିଛେଁ। ଆରୁ ହେବା କେଭେ ହେବା, କାଣା ହେବା ଯେ କିଏ ଜାନିଛେ। ଇଟାକେ ଦାଏଲ୍ ଦୁଲି ଦଲି ଦୁଲା କରି ଇଟା କଲି। ଆରୁ ଇଟାକେ ନି ହଲ୍ଦି ପାଏନ୍ ବସେଇଛେଁ, ହଲ୍ଦି। ଆର୍ ବଡ଼୍ ଡେକ୍ଚି ଥି ରାନ୍ଧୁଛେଁ, କାଁ କରିକି ବଡ଼୍ ଡେକ୍ଚି ଥି ରାନ୍ଧଲେ ସିଝବା। ଆରୁ ମୁଇଁ କିନି ଦଲ୍ଲା ଦାଏଲ୍‌କେ ବଲ ତ ନାଇଁ ଧୁଇବା, ଅସତ୍ କଥା କାଏଁ କହେମି, ନାଇଁ ଧୁଇକରି ରାନ୍ଧି ଦେସି। ଦଲି ନିଜର୍ ହାତ ତ ନିଜେ କରିଥିବ। ଆରୁ ଦାଏଲ୍ ଦେଖ ସିଝି ଯାଇଛେ, କେନ୍ତା ବଢ଼ିଆ ହେଇଛେ। ଆର୍ ଦାଏଲ୍ ବି ବଢ଼ିଆ ଲାଗୁଥିଲା। ଆର୍ ଭିଡ଼ିଓକେ ଜହ ଲମ୍ବା ନାଇଁ କରୁନ, ଏନ ରଖ୍ମି। ଆର୍ ଫୁଲ୍ ୱାଚ୍ କରୁନ୍, ଦେଖବେ ଭିଡ଼ିଓ ଭିତରେ କାଣା ଅଛେ ଯେ, ଆର୍ କମେଣ୍ଟ କରି କରି କହେବେ ପ୍ଲିଜ୍। କାଲିକା ଭେଟ୍ ପଡ଼ମା 2 ବଜେ।